ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ କରୁଣା, ସମ୍ବଲପୁରୀ ଟିପ୍ସ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବକେ ସ୍ୱାଗତ କରୁଛେଁ। ତ ଆଜ୍ ବତାମି କି କାହାର ବି ହ୍ୱାଟ୍ସଅପ୍ ଚାଟ୍ ନିଜର ମୋବାଇଲ୍ ନେ କେନ୍ତା କରି ଦେଖି ପାରବ। ସମ୍ବଲପୁରୀ ଟିପ୍ସ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅ ଆର୍ ନୋଟିଫିକେସନ୍ ବେଲ୍‌କେ ଅନ୍ କରିଦିଅ, ଯେନ୍ତା କି ନୂଆ ନୂଆ ଭିଡ଼ିଓ ମାନେ ଫାଷ୍ଟ ଦେଖି ପାରବେ। ତ ଭିଡ଼ିଓକେ ଷ୍ଟାର୍ଟ କର୍ମା। ଫାଷ୍ଟ ଆମକେ ଯିବାର୍‌କେ ଲାଗବା ହ୍ୱାଟ୍ସଅପ୍‌କେ। ହ୍ୱାଟ୍ସଅପ୍‌କେ ଗଲା ପରେ ଦେଖନ୍, ଯେନ୍ ନମ୍ବରରେ ତମେ ଦେଖବାର୍ ଲାଗି ଚାହୁଁଛ, ସେ ନମ୍ବରକେ କ୍ଲିକ୍ କରିଦେବ। ମୁଇଁ ଇ ନମ୍ବରରେ ଦେଖବାର୍ ଲାଗି ଚାହୁଁଛେ, କ୍ଲିକ୍ କରିଦେଲି। ତାରପରେ ତିନିଟା ଡଟ୍‌କେ ଯିବ। ତିନିଟା ଡଟ୍‌କେ ଗଲା ପରେ ତଲେ ମୋର୍ ଅପସନ୍ ଅଛି, ମୋର୍ ଅପସନ୍‌କେ ଯିବ। ତାର ପଛେ ଏକ୍ସପୋର୍ଟ ଚାଟ୍‌କେ ଯିବ। ଏକ୍ସପୋର୍ଟ ଚାଟ୍‌କେ ଗଲା ପରେ ୱିଦାଉଟ୍ ମିଡ଼ିଆ, ଇନକ୍ଲୁଡ୍ ମିଡ଼ିଆ। ତ ତମେ ଇନକ୍ଲୁଡ୍ ମିଡ଼ିଆରେ ବି କଲେ ହେବା ଆର୍ ୱିଦାଉଟ୍ ମିଡ଼ିଆରେ। ତ ମୁଇଁ ୱିଦାଉଟ୍ ମିଡ଼ିଆରେ ଦେଖବାର୍ ଲାଗି କରୁଛେଁ। ଟିକେ ୱେଟ୍ କର। ହେଇଗଲା। ଦେଖ, ଯେନ୍ ନମ୍ବର ଥି ତମେ ସେ ଚାଟ୍‌କେ ଆନବାର୍ ଲାଗି ଚାହୁଁଛ, ହ୍ୱାଟ୍ସଅପ୍‌କେ ଯିବ, ସେ ନମ୍ବର ନେ ସେଣ୍ଡ କରିଦେବ। ମୁଇଁ ଇଏ ନମ୍ବର ନେ ସେଣ୍ଡ କରିଦଉଛେଁ। ଇ ନମ୍ବରକେ ଅଲରେଡ଼ି ପଲେଇ ଯିବା। ଦେଖ, ସେଣ୍ଡ କରିଦେଲି, ପଲେଇଗଲା। ତ ଡାଉନଲୋଡ୍ ହେଇଗଲା। ଆମେ ଇନ ତିନିଟା ଡଟ୍ ଆସବା, ଏଟାକେ କ୍ଲିକ୍ କରିଦେବ। ତାରପରେ କ୍ଲିକ୍ କଲା ପରେ HTML, ତାର ପଛେ HTMLକେ ଓକେ କରିଦେବ। ଓକେ କରିଦେଲା ପରେ ସେଟା ପଲେଇ ଆସବା। ପଲେଇ ଆସଲା। ଦେଖନ୍, ପୁରା ଚାଟ୍, କେତେ ଦିନର ଚାଟ୍ ସବୁ ପୁରା ପଲେଇ ଆସବା। କେତେ ଦିନ ସବୁ ଚାଟ୍ କରିଛନ୍, କାଣା ସବୁ ପୁରା। ତ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରବାର୍ ତା ବେଲେ ସବସ୍କ୍ରାଇବ୍ କରିଦିଅ ଆର୍ ନୋଟିଫିକେସନ୍ ବେଲ୍‌କେ ଅନ୍ କରିଦିଅ, ନୂଆ ନୂଆ ଭିଡ଼ିଓ ଆଗ।